ହାଏ ଗାଇଜ୍, ଜୟ ମା ସମଲେଇ, ଜୟ ଶ୍ରୀରାମ। ଆଜ୍ ତ ଫୁସ୍ପୁନି, ଆଉ ଫୁସ୍ପୁନିର ହାର୍ଦ୍ଦିକ ହାର୍ଦ୍ଦିକ ଶୁଭକାମନା ଆପଣମାନଙ୍କୁ। ଆଉ ଆଜି ରାତିକା ଉଠୁନ୍ ଉଠୁନ୍ ଇଟା ମୋର୍ ମା ଆଉ ମୋର୍ ନାନୀ ଇଟା ଝିଲପି ବନଉଥିଲେ, ଦେଖିପାରୁଥିବେ। ଆଉ ଇଟା ଆମେ ପଲେଇ ଗଲି ମାଂସ କଟା ଜାଗା ନିକି। ଆଉ ଇଟା ମୋର୍ କାକା ଦେଖୁନ୍ କେନ୍ତା ପୁଡଉଛେ ଗୋଡ଼। ଫାଇନାଲି ଇଟା ଆମେ ମାଂସ କାଟି ବସ୍ଲୁ। ଇଟା ଦେଖିପାରୁଥିବେ, ଜର୍ ବି କେତେ ବାହାରିଛେ। ଆଉ ଇଟା ମୋର୍ ମା ପିଠା ପନା କରି ବସ୍ଲା। ଆଉ ମୋର୍ ମା ଯେନ୍ ବତରିଆ ବନେଇ ବସ୍ଲା ନ, ଇଟା ତ ସବୁ ଖାଇଦେମି ବାଗିର୍ ଲାଗୁଛେ। ଯେନ୍ ଭୋକ୍ଟେ ଲାଗୁଛେ ତ ନାଇଁ କହନ, ପାପଡ଼ ପୁପଡ଼ି ସବୁ ଖାଇଦେଲି ଅଧା। ଇ ଭୁଜା ହେଇଥିଲେ କେତେ ପାରତ ହୋ? ପୁରା ତୁନ୍ ଶାଗ୍ ହେଇଥିଲା ଡୋଲେ ଭାତ୍। ଆଉ ଫେର୍ ସେଠାନ୍କେ ମୁଇଁ ଗଲି, ଆଉ ଭାଗ୍ ବସଉଥିଲେ ବେଲେ ଆମର୍ ଭାଗ୍ଟା ମୁଇଁ ନେଇଯାଇଥିଲି। ଆଉ ଇଟା ଧରିକିରି ଆସ୍ଲା ବାଦ୍ ଫ୍ରିଜ୍କେ ଭରିଦେମି ବୋଲିକି ଦେଖ, ଫ୍ରିଜ୍ରେ ମାଂସ ମୁଂସା ଭରିଦେଲି। ଆଉ ଦେଖ, ମୋର୍ ମା ଛତି, ପନିର୍ ଆଉ ଅଣ୍ଡା ବି ଥିଲା ରେ ଭିତରେ। ଆଉ ଏଇଟା ତ ମୋର୍ ମା ଏଇଟା ମସଲା ଯେନ୍ ବତରା ବାଟି ବସ୍ଲା। ମୁଇଁ ପଲେଇ ଗଲି ଆମର୍ ଏନ୍କେ ଯେନ୍ ପୁଟା ଭଜା ହଉଥିଲା। ପୁଟା ପୁଟି ଭାଜି ଭୁଜା କରି ଏଇଟା ଭାଗ୍ ଭୁଗା କରି ବସ୍ଲେ କି ମୁଇଁ ଏନୁ ଖାଇ ଖୁଆ କରି ପିଚ୍କେ ବାହାରି ପଡ଼ଲି। ଆମର୍ ଫିଲ୍ଡ ନ ପାଏନ୍ ପୁନା ଏଇଟା ମୁଇଁ ଦେଇ ବସ୍ଲି। କାମ୍ ଏନ୍ତା କର କି ପାଞ୍ଚ ଲୋକ୍ ସବୁବେଲେ କହୁଥାଉନ୍। ଶୁନ୍ ତ, ହେ ମରବା ହେ, ପାଗଲ ହେଇଯିବା। ଆଉ ଏଇଟା ପଇସା ପତର ମିଟିଂ ମୁଟା କରି ସାରଲା ବାଦ୍ ଆମେ ପଲେଇ ଆସ୍ଲୁ ଘରକେ। ଆସିକିରି ଖାଇଲୁ, ଛତି, ଡାଲ୍ ଆଉ ମାଂସ ହେଇଥିଲା। ଆଉ ଆପଣମାନଙ୍କରଟା କାଣା ହେଇଥିଲା, କମେଣ୍ଟରେ ଜନାବେ। ଜୟ ମା ସମଲେଇ, ଜୟ ଶ୍ରୀରାମ। ଫେର୍ ଗୁଟେ ବ୍ଲଗ୍ରେ ଭେଟ୍ ପଡ଼ମା।